ସେଟା ସେ ବ୍ୟକ୍ତି ଯାକର କେ ଆମେ ବିହାଘର ଆଇଛୁଁ। କେଡ଼େ କେଡ଼େ ଆମ୍ ଦେଖି ପାରୁଥିବେ, ଏଇଟା ପୁରା ଗୁଟେ ଗୁଟେ ଅଧା ଅଧା କେଜି ହେବାକେ ଲାଗୁଛେ। ଆମଚୁରେ ଆସବାର ଅଛେ ବୋଲେ ଆସ ସଞ୍ଜୟ ଘର ବାରି ଆଡ଼କେ। ଏଇଟା ଗୁଟେ ତୁଲେଗା ଆର୍ ମୁଇଁ ଖାଏଗା। ନିମେ ଚଢ଼ିଛନ୍ ଉପରକେ, ନିମେ ଗୁଟେ କେଡ଼କେଡ଼ୁଛନ୍, ମୁଇଁ ଗୁଟେ କେଡ଼କେଡ଼ୁବା ଲାଗି ଆନିଛେଁ ଏଇଟା। ତମେ ଲେତିଟେ ପାଇ ଯାଇଛନ୍, ଦେଖ। ଲେତି। ଲେତି ନୁହେଁ। ଆମର ୱାର୍କ ବର୍ତ୍ତମାନ ଷ୍ଟାର୍ଟିଂ ହେଇଗଲାନ, ଦେଖି ପାରୁଥିବେ, ଏଟା ବେଲୁନ ଫୁକା ଫୁକି ଚାଲିଛେ। ଯେନେ ଭୁଜି ଖାଇବେ, ପିଲା ଘରେ ଆସିକି ସେ ଜାଗା ଲାଗି ସବୁ ରେଡି କରି ସାରଲୁନ। ଏଟାକେ ପୁରା ପାଲ୍ ଟେକମୁ ଆର୍ ଜିମୁ ଧରି। ଫାଇନାଲି ଫ୍ରେଣ୍ଡସ୍, ଦେଖି ପାରୁଥିବେ, ଏଟା ଆମର ଷ୍ଟେଜ୍ କମ୍ପ୍ଲିଟ୍ ହେଇଯାଇଛେ ବର୍ତ୍ତମାନ। ଏମାନେ ଦେଖି ପାରୁଥିବେ ନାଇଟ୍‌ର ଖାନା ପିନା। ହାଏ ଫ୍ରେଣ୍ଡସ୍, କେନ୍ତା ଅଛ ସମସ୍ତେ? ସ୍ୱାଗତ କରୁଛେଁ ସମସ୍ତଙ୍କୁ ଆମ ଗୁଟେ ନୂଆ ବ୍ଲଗ୍‌ରେ। ତ ମୋର୍ ସାଙ୍ଗେ ଆଜି ଅଛନ୍ ନିମେଇ ଆଉ ଯୋଗେଶ ଆଜ୍ଞା ଆଉ ଏଟା ସଞ୍ଜୟ। ଯେନେ କି ଆଜି ବାହାରିଛୁ ଆମେ ଗୁଟେ ଜାଗାକେ ବିହାଘର ଯିବାର୍ ଲାଗି। ସଞ୍ଜୟ ଜାନିଥିବା ଆମ ଗୁଟେ ସାଙ୍ଗଟେ, ତାଙ୍କର ବହେନର ବିହା ଅଛେ, ତାଙ୍କର ବହେନ ଯେନ୍ଟା ଆମର ବହେନ ବି ସେଟା। ଆଉ ବର୍ତ୍ତମାନ ଆମେ ବାହାରିଛୁ ଯିବାର୍ ଲାଗି ନଦୀରେ ଗାଧନୁ। ନଦୀ ଦେଖେଇ ଦଉଛେଁ ମୁଇଁ, ସାଡ଼େ ଦେଖି ପାରୁଥିବ ନଦୀ, ସାଡ଼େ ନାଇଁ ଦିଶବାର୍ କେ। ସେ ନଦୀରେ ବର୍ତ୍ତମାନ ଗାଧି ପାଧିକି ପୁରା ଫ୍ରେଶ୍ ଫ୍ରାଶ୍ ହେଇଯାଏ, ତ ଘରକେ ଆମେ ଯାଉଛୁଁ। ଗଲେ ଯାତେ ବେଲୁନ୍ କାମ କରମୁ ଆମେ। ଆମକୁ ଦେଇଛନ୍ ଗୁଟେ ଜିମ୍ମେଦାରୀ ଦେଇଛନ୍, ଗୁଟେ ବେଲୁନ୍ କାମ କରବାର୍ ଲାଗି, ଗେଟ୍‌ଟା ବନାବାର ଅଛେ ଆମକୁ। ସେ ଗେଟ୍‌ଟା ବନାମୁ, ତାପରେ କିରି ଆମର ପ୍ରୋସେସ୍ ଆଗକେ କରମୁ। ତ ଆଜିର ଭିଡ଼ିଓ ସମସ୍ତେ ଫାର୍ଷ୍ଟ ନେଇକି ଲାଷ୍ଟ ତକ୍ ଦେଖ, ବହୁତ ଭଲ ଲାଗ୍ବା, ବହୁତ ଏନ୍ଜୟ କର୍ମା। ଆଉ ଚାଲ, ବ୍ଲଗ୍‌ରେ ସମସ୍ତେ ବନି ରୁହ। ଯଦି ଭଲ ଲାଗ୍ବା ତ ଗୁଟେ ଲାଇକ୍ କରବ, ଚ୍ୟାନେଲ୍ ଯଦି ଭିଡ଼ିଓ ନୂଆ ଦେଖୁଛ, ଚ୍ୟାନେଲ୍‌କେ ଆମର ସବସ୍କ୍ରାଇବ୍ କରିଦେବ। ତ ଚାଲ, ଇନା ଟାଇମ୍ ପାସ୍ କରିକି କିଛି ଫାଇଦା ନା ମିଲେ, ଯିମା ସେନ୍‌କେ ଆଉ ସେନର୍ ଦେଖମା ସବୁ ଆଗକେ। ଚାଲ। ତ ଫାଇନାଲି ଫ୍ରେଣ୍ଡସ୍, ଦେଖି ପାରୁଥିବ ଆମର ପଛରେ ଷ୍ଟେଜ୍ ଅଛେ। ଏଟା କେ ତାକର ଗେଟ୍‌ଟା। ଫାଇନାଲି ଆମେ ପହଞ୍ଚି ଗଲୁ ତାକର ଘରକେ। ତାକର ଭିତରେ ଆମେ ଏଣ୍ଟ୍ରି କରମୁ, ବାଟେ ଅଛୁ। ଏଟା ସମସ୍ତେ ଠିଆ ହେଇଛନ୍, ଦେଖି ପାରୁଥିବ। ଏଟା ଭାଇମାନେ ସାଇଡ୍ ଲଗେଇ ଦେଇଛୁ। ଆଉ ବର୍ତ୍ତମାନ ତାକର ଭିତରେ ଆମେ ଏଣ୍ଟ୍ରି କରମୁ। ଆଉ କଣ କହୁଛନ୍ ସେମାନେ ନାଇଁ ଆବାର ଦେଲି, ଆଇଲେ ଭିତରକେ ଯିମୁ। ତ ଚାଲ, ଭିତରକେ ଯିମା, କାଣା କାଣା ହେବା ତମେ ଦେଖ। ତ ଫାଇନାଲି ଫ୍ରେଣ୍ଡସ୍, ଆମେ ପହଞ୍ଚି ଗଲୁ ସେ ଜାଗାକେ, ଆମର ସାଙ୍ଗର ଘରକେ। ଦେଖି ପାରୁଥିବ, ଥଣ୍ଡା ଦେଇଛନ୍, ପିଉଛୁ ଏଇଟା। ମୋର୍ ସାମ୍ନାରେ ବଇଛନ୍ ସେମାନେ, ଦେଖି ପାରୁଥିବ, ସେଟା ସେ ବ୍ୟକ୍ତି ଯାହା ଘରକେ ଆମେ ବିହାଘର ଆଇଛୁଁ। ସମସ୍ତେ ଏଟା ବଇଛୁଁ, ପହଞ୍ଚିକି ଟିକେ ରେଷ୍ଟ ନେଇଛୁଁ। ଜାଗାରେ ବହୁତ ବଢ଼ିଆ ଜାଗା ହେଇଛେ, ପୁରା ମସ୍ତ ଲାଗୁଛେ ଜାଗାଟା। କସ୍ତଲ ନା, ସେଥିଲାଗି ପୁରା ବଢ଼ିଆ ଲାଗୁଛେ। ତ ଥଣ୍ଡାଟା ଦେଇଛନ୍, ପକଉଛନ୍, ପିଇ ସାରସି, ତାପରେ ଆଗକେ ଆମେ ବଢ଼ମା। ତ ଦେଖି ପାରୁଥିବ, ନିମେଇ କେନ୍ତା ଆମ୍ ଖାଉଛନ୍ ଯେ। ଗଛେ ବା ଲଟକିଛେ, ପୁରା ମାକଡ଼ ବାଗେ ସେମାନେ ଖାଉଛନ୍। ଆମ୍ ମାନେ ବହୁତ ପାଖେ ହେଇଛେ, ମୁଁ ଦେଖେଇ ଦଉଛେଁ, ଦେଖି ପାରୁଥିବ କେତେ ପାଖେ ପାଖେ ପୁରା ଆମ୍ ହେଇଛେ। ଏଇଟା ଗୁଟେ ଆମ୍ ବୁରେଇକି ଆମେ ଆଇଛୁଁ, ଯେନ୍ଟା କି ତାକର ବଗଚା ଏଇଟା। ଆମେ ଆଇଛୁଁ ଇନକେ, ବହୁତ ଶାନ୍ତି ଲାଗୁଛେ। ଶୁଇମୁ ଟିକେ, ରେଷ୍ଟ ନେମୁ ଇହାଦେ, ବହୁତ ଭଲ ଲାଗ୍ବା ଇନେ ରେଷ୍ଟ ନେଲେ। ବେରେ ତାକର ପୁରା ଆମ୍ ବଗଚା ଅଛେ, ଏଟା ପୁରା କୁଆଁ ଦେଖି ପାରୁଥିବ, ବଢ଼ିଆ କୁଆଁ, ମୁଇଁ ତମକୁ କୁଆଁ ଦେଖେଇ ଦଉଛେଁ। କେଡ଼େ କୁଆଁ ଦେଖ, ଚେଁସା ଲାଗିଛେ ବିଟିଆ। ଦେଖି ପାରୁଥିବ କେଡ଼େ କୁଆଁ ଯେ, ବଢ଼ିଆ କୁଆଁ ପୁରା। ଚାଷବାସ ପୁରା ଚାରିଆଡ଼େ ହଉଛେ, ସାଡ଼େ ବଡ଼ ବଡ଼ ଆମ୍ ହେଇଛେ। ବାଇଗଣ, ପାତରଘଣ୍ଟା, କୁବି, A ରୁ Z ସବୁ ଚାଷ ହେଇଛେ। ଆମେ ଇ ଗଛ ତଲେ ରେଷ୍ଟ ନେଇଛୁଁ। ତ ଦେଖି ପାରୁଥିବ, ଆମେ ଇଫାଲକେ ପଲେଇ ଆଇଲୁ ଇଟା। ଇଆଡ଼େ ଦେଖୁଥ, ଭେଣ୍ଡି ହେଇଛେ ପୁରା, ଚାଷବାସ ପୁରା ଏମାନେ ସବୁ କରୁଛନ୍ ଇଟା। ସାଡ଼େ କାଣା ଲେଖା ହେଇଛେ ଦେଖି ପାରୁଥିବ। ଇଆଡ଼େ କେଡ଼େ ପାନି ମଟର ଲାଗିଛେ, ଦେଖ କେଡ଼େ ପାନି ମଟର ଇଏ ପୁରା। ଆର୍ ମୁଇଁ ଦେଖଉଛେଁ ଇଆଡ଼େ କେଡ଼େ ଆମ୍ ହେଇଛେ ଯେ। ଏଟା କାଣା ଜଗେଇଛନ୍, ପାଖକେ ଯାଇ ନାଇଁ ହୁଏ। ଏ ଦେଖ, କେଡ଼େ ଆମ୍, କେତେ ଆମ୍ ଯେ। ଏ ଦେଖ, ନାଇଁ ଦିଶବା ନା? ଏ ଦେଖ, କେତେ ଆମ୍, ଏ ଦେଖ, କେଡ଼େ ଆମ୍, ଏ ଦେଖ, କେତେ ଆମ୍ବ। ସାଡ଼େ ବି ହେଇଛେ, ସାଡ଼େ ବି ଯିମା। କେଡ଼େ ଆମ୍ ଦେଖି ପାରୁଥିବ, ଏଇଟା ପୁରା ଗୁଟେ ଗୁଟେ ଅଧା ଅଧା କେଜି ହେବାକେ ଲାଗୁଛେ ଏଇଟା। ଦେଖି ପାରୁଥିବ କେଡ଼େ ଆମ୍। ଦେଖ, ଯେନ୍ ଦେଖବ କେତେ ଆମ୍, ଏ ଦେଖ, ତଲେ ଝୁଲୁଛେ ଇଆଡ଼େ ଆମ୍, ଏ ଦେଖ। ଏ ଦେଖ। ପୁରା ତଲେ ଲାଗିକରି ଅଛେ। ଚଢ଼ବାର୍ ନାଇଁ ପଡ଼େ। କେବେ ଯଦି ଆମଚୁରେ ଆସବାର୍ ଅଛେ ବୋଲେ ଆସ ସଞ୍ଜୟ ଘର ବାରି ଆଡ଼କେ। ଇଆଡ଼େ ବାରି ଅଛେ, ବାରି ଟିକେ ଫାଡ଼ଲେ ଇଆଡ଼େ ଆଇବ, ଅଛେ ତ ଇଆଡ଼େ ଆମ୍ ଖାଇବ, ଦେଖ କେତେ ଆମ୍ ଦେଖ। ଏ ତଲେ ତ ତଲେ ଝୁଲୁଛେ ମାଟି ଲାଗିରେ। ପୁରା ଲମ୍ବେ ଲମ୍ବେ ଲମିଛେ ଆମ୍ ଗଛ ସାହେ ମୁଡ଼କେ ଏଇଟା। ଲକା ଦେଖ, ଲକା। କେତେ ଲକା ଫଲିଛେ ଦେଖି ପାରୁଥିବ। ମୁଇଁ ତମକୁ ଲକା ଦେଖେଇ ଦଉଛେଁ, ଦେଖ, ଲାଲ୍ ଲାଲ୍ ଲକା ସବୁ ଏଇଟା। କେତେ ତ ଆମ୍ ମାନେ ଦେଖିଲେ ପୁରା ଲୁଭ ଲାଗିଯାଉଛେ, ମୁଣ୍ଡ ଖରାପ ହେଇଯାଉଛେ ଆମ୍ ମାନେ। ଗୁଟେ ଆମ୍‌କେ ପୁରା ଅଧା ଅଧା କେଜି ହେବା ବାଗିର୍ ଲାଗୁଛେ ଏଇଟା। ଗଲା ବେଲକେ ତ ଗୁଟେ ଆଠେ ଧରମି ଆର୍ ଯିମି ମୁଇଁ। ଏଟା ଗୁଟେ ତୁଲେଗା ଆର୍ ମୁଇଁ ଖାଏଗା। ଡାଇରେକ୍ଟ ଦେଖି ପାରୁଥିବ, ମୁଇଁ ଏଟା ପୁରା ଡାଇରେକ୍ଟ ଗଛ ତୁଲିଛେଁ ଆର୍ ପୁରା ଖାଏମି। ପାଚିଛେ କାଁ? କୁହାଟା। ତମେ କେନୁ ଗାମଛା ଫାମଛା ପିନ୍ଧିକି ପଲେଇ ଆଇଲ ହେଟା? ଏ ଦେ, ଏଇଟା ଗୁଟେ ତଲେ ପଡ଼ିଛେ। ଆର୍ ପଡ଼ି ଯାଇଛେ ଗୁଟେ। ଟିକେ ଭଲ୍ ଲାଗୁଛେ। ଏକ ନମ୍ବର। କିନ୍ତୁ ସେ ଗହିରେ ଆଉ ମଜା ଗଛେ ନାଇନ, ଫିର୍ ବି ନିମେଇ ଚଢ଼ିଛନ୍ ଉପରକେ ଖୁଜବାର୍ ଲାଗି। ଦେଖିକି ଚଢ଼, ନୂଆ ନୂଆ ବିହା ହେଇଛେ ତ। ନିମେଇ, ଦେଖିକିରି, ଦେଖିକିରି। ମାୟା କେ ନାହିଁ। ମୋର୍ ୱାଇଫ୍ କେ ଦେଖିକିରି ଚଢ଼। ଆରେ ମାଜା ପାଚିଛେ, ବାକିର ମାଜାରେ ମାଜା ନାହିଁ। ମାୟାର ମାୟା ନାଇଁ ନା? ବାଦଲି, ବାଦଲି ଦିଅ, ଦିଅ, ମତେ ଇଆଡ଼େ ଦିଅ। ମୋର୍ ଭାଇମାନେ, ଇଟା ହେଲା ମାୟା। ତମେ ତ ମାୟା ଦେଖି ନଥିବ। ଇଟା ହେଲା ମାୟା। ଭିତରେ କିଛି ନାଇନ, ଖାଲି ଉପର ଖୁଲାଟା ଖାଲି ଅଛେ। ଇଟା ଯଦି ଖାଇବାର କିଏ କିଏ ଚାହୁଁଛ ବୋଇଲେ ଭିଡ଼ିଓରେ କମେଣ୍ଟ କର, ହୋମ୍ ଡେଲିଭରି କରିଦେମି। ତ ଦେଖିପାରୁଥିବ, ଇଟା ହେଲା ମାୟା। ବର୍ତ୍ତମାନ ଆମ୍ ଖାଇ ସାରିଲୁ ନା, ମାୟା ଖାମୁ। ଆଜ୍ଞା ଧରିଛ, କେତେଟା ଧରିଛନ୍ ଦେଖିପାରୁଥିବ ମାୟା। ଚାରିଟା ଗୋଟେ ଖାଉଛନ୍, ନିମେ ଗୋଟେ କେଡ଼କେଡ଼ୁଛନ୍। ମୁଇଁ ଗୋଟେ କେଡ଼କେଡ଼ୁଆ ଲାଗି ଆନିଛେଁ ଏଇଟା, ମୁଇଁ ବି କେଡ଼କେଡ଼େମି ଏଟାକେ। ଖାନା ପିନା ଟିକେ ଲେଟ୍ ହେବା। ଖାନା ପିନା ଲେଟ୍ରେ ହେବା, କାଁ ଥିଲେ ବୋଇଲେ ଆଜ୍ଞା, କାଁ ଥିଲେ କହିଦଉନ୍, ଖାନା ପିନା କାଁ ଲେଟ୍ରେ ହେବା? ମୁଇଁ କହିଦଉଛେଁ, ଖାନା ପିନା କାଁ କରି ଲେଟ୍ରେ ହେବା କହିଦଉଛେଁ। ସଞ୍ଜୟକେ ପଚରାନ ଯେ ସେମାନେ କହିଲେ 1 ବଜେ ଭାବ ନା ହେବା। ରାନ୍ଧବା କେତେ? 1 ବଜେ ଯଦି ଭାବ ନା ହେବା, ତ ରାନ୍ଧବା କେତେଲା, ଆମେ ଖାଇମୁ କେତେ ହିସାବ କର। ତ ହେଥିଲାଗି ଯଦି ଫଳ ମୂଳ ଯାହା ମିଲୁଛେ, ଆମେ ଫଳ ମୂଳ ପନିପରିବା ଚୋରି ଚାଲିଛେ ଏଇଟା ତାଙ୍କର ବଗିଚାରେ। ଆଭେଲେବୁଲ୍ ଅଛି ଯେନ୍ଟା। ଆଭେଲେବୁଲ୍ ସବୁ ଜିନିଷ ପୁରା ମାୟା ଦେଖିପାରୁଥିବ। ଆର୍ ଆମ୍ ତମକୁ ଦେଖାଲେ କେଡ଼େ କେଡ଼େ ଆମ୍ ଯେ, ବଡ଼ ବଡ଼ ଆମ୍। ଆମେ ଚୋରୁଛୁ ଏଇଟା। ଆର୍ ଗୋଟେ। ବହୁତ ଭଲ ଲାଗୁଛେ ମାୟା, ମିଠା ଲାଗୁଛେ। ଇଆଡ଼େ ଗୋଟେ ସାନ ସାନ ଆମ୍ ହେଇକି ଦେଖିପାରୁଥିବ, ଲେତିରେ ପାଇଯାଇଛନ୍, ଦେଖ। ଲେତି। ଲେତି ନୁହେଁ ସେଇଟା। ଲେତି ଗୁଟେ ପାଇକିରି ସେମାନେ ଖାଉଛନ୍। ପାଚିଗଲାଣି। ଏ ଦେଖ, କେଡ଼େ ସାନ ସାନ ଆମ୍। ଏଟା ମାୟା ତୋଲି ଆନିଛୁ। ଏଟା ରେଷ୍ଟ ନେବାର୍ ଲାଗି ଏଟା ଗୋଟେ ପାଲ୍ଟେ ବୁହି ଆନିଛୁ ସେନୁ। ଦେଖିପାରୁଥିବ, ହେଟା ସେ ଦାଦା, ଯେନ୍ 1 ବଜେ ଆଇମି ବୋଲି କହୁଥିଲେ, ହେଟା ସେ ଦାଦା ଟୁପି ଯେନ୍ ପିନ୍ଧିଛନ୍, ସେ ଦାଦା 1 ବଜେ ଆଇମି ବୋଲି କହୁଥିଲେ। ବାକି ଯୋଗେଶ ଗାଁ ଦେଖିପାରୁଥିବ, ମିଠା ବନଉଛନ୍। ଦାଦା, ଟିକେ ଫ୍ରିଜ୍ ପାନି ପିଇବେ। ଇଆଡ଼େ ମିଠେଇ ଗୁଲା ଗୁଲା ହେଇ ସାରଲାନ। ଇଆଡ଼େ ନିମେ ପୁରା ପାଗେ ବଇଆ। ନିମେ? କାଣା କହେଲେ ଅଜର ବାବୁ, ଖାଇବାର୍ କେ ମୁଠେ ଦେଲେ କି ନାଇଁ, କାମ କରାବାର୍। ଏଟା ଦେଖ, ଆଲୁ ନିଶୁଛନ୍, ଦେଖିପାରୁଥିବ। ଏଟା ମିଠେଇ ବନା ଚାଲିଛେ। ଏଟା ସେ ଦାଦା ଘରେ 1 ବଜେ ଆଇଛନ୍ ସେମାନେ। ଏଟା 1 ବଜେ ସେମାନେ ଆଇଛନ୍। ଇହାଦେ ଖାନା ବନା ଷ୍ଟାର୍ଟ କରବେ। ଇହାଦେ ମିଠା ମୁଠି ସବୁ ବନା ଚାଲିଛେ। ଆମର ଡ୍ୟୁଟି ଏଟା। ସାଡ଼େ ବି ଚାଲିଛେ କାମ ଧାମ, ଆଉ ସାଡ଼େ ଖାନା ପିନା ଚାଲିଛେ। ତ ଫାଇନାଲି ମିଠେଇ କମ୍ପ୍ଲିଟ୍ ହେଲାନ, ସାଡ଼େ ଆଲୁ ଚିନି ଚିକି ନିମେ ମାନେ ପଲାଲେନ, ନିମେ ମାନେ ଆଲୁ ଚିନି ନେସିକିରି ସେନେ ଗୁଟେ ଖଟା ବାଲ୍ଟିନ୍ ଥିଲା ଯେ ସେନେ ହାତରା ପୁଛି ଦେଇଛନ୍, ସେ ହାତେ ସେଟା। ଖଟା ବାଲ୍ଟିନ୍, ହେ ବାଲ୍ଟିନ୍ ନାଇଁ ମାନେ ହାତ ପୁଛି ଦେଇଛନ୍ ଯାଇକିରି, ହେଁ, ବୋଇଲେ କାଣା କହେବ ଏଇ ଲୋକ, ଆଲୁ ନିଚିଲେ ନିଚିଲେ ଯାଇକିରି ସେନେ ବାଲ୍ଟିନ୍ ହାତ ପୁଛି ଦେଇଛନ୍। ତ ଫାଇନାଲି ଆମର କାମ କମ୍ପ୍ଲିଟ୍, କାମ ଷ୍ଟାର୍ଟିଂ, କମ୍ପ୍ଲିଟ୍ ବୋଲୁଛେଁ ମୁଇଁ, ଦେଖୁଛ? ଆମର କାମ ଦେ, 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 ଦେ। ଯୁଡ଼େ ଯାଇକିରି ଉପରେ ଲଟକି ଯାଉନ୍। ଆମର ୱାର୍କ ବର୍ତ୍ତମାନ ଷ୍ଟାର୍ଟିଂ ହେଇଗଲାନ, ଦେଖିପାରୁଥିବେ, ଏଟା ବେଲୁନ୍ ଫୁକା ଫୁକି ଚାଲିଛେ ପୁରା ଗୋଟେ ଗଛ ତଲେ ଆମେ ଏଟା ଅଛୁଁ। ବହୁତ ଭଲ୍ ଜାଗାରେ ଦେଖିପାରୁଥିବେ, ପୁରା ଚାରିଆଡ଼େ ଆକାଶ, ଆକାଶ ତଲେ। ଦେଖିପାରୁଥିବ ଏଟା। ଗୋଟେ ମେଲା ଜାଗାରେ ଏଟା ପୁରା ଲାଇନ୍ ଫାଇନ୍ ଆନିକିରି ଘର ଅଛେ ସେ ଆଡ଼େ। ଆମେ ଗୋଟେ ମେଲା ଜାଗାରେ ଆସିକି ଏଟା ବେଲୁନ୍ ଫେଲୁନ୍ର ବ୍ୟବସ୍ଥା କରୁଛେ ନା, ବେଲୁନ୍ ଫୁକା ଫୁକି ଚାଲିଛେ। ଦେଖିପାରୁଥିବ, ମୁଇଁ ଗୋଟେ ଲଗାଉଛେ। ନାହେଲେ ନାଇଁ ହେଲା। ଚଲୋ, ଆମର କାମଟା କମ୍ପ୍ଲିଟ୍ କରି ସାରୁଁ, ତାପରେ ମୁଇଁ ତମକୁ ଦେଖାମି, କଣ୍ଟିନ୍ୟୁ କରମି। ଦେଖ, ବେଲୁନ୍ ସବୁ, ବେଲୁନ୍ ମାନେ ଗଦା ହେଇ ସବୁ ବେଲୁନ୍ ମାନେ ଦେଖିପାରୁଥିବ। ସବୁ ବେଲୁନ୍ ଏଟା। ଯୁଡ଼େ ଗଲେ ଉପରକେ ଯା, ନାଇଁ ଯା ବୋଲୁଛନ୍ ତଲକେ ସେମାନେ। କାଣା କରବ? ଦେଖିପାରୁଥିବ, ଏଟା ବର୍ତ୍ତମାନ ଚାଲିଛେ ସଂସ୍ଥା। ବେଲୁନ୍। ଇଆଡ଼େ ଆମେ ସବୁ ବେଲୁନ୍ ରେଡ଼ି କରିଦେଇଛୁଁ। ତ ଫାଇନାଲି ଆମର ସବୁ ଫୁକା ଫୁକି ସବୁ ସରଲା ଏଟା। ସେଟା ଗେଟ୍ ଲାଗି ରେଡ଼ି ହେଇଯାଇଛି। ଏଟା ବର୍ତ୍ତମାନ ଆମେ ଯେନେ ଭୋଜି ଖାଇବେ, ପିଲା ଘରେ ଆସିକିରି ସେ ଜାଗା ଲାଗି ସବୁ ରେଡ଼ି କରି ସାରଲୁନ। ଏଟାକେ ପୁରା ପାଲ୍ ଟେକମୁ ଆର୍ ଯିମୁ ଧରିକିରି। ଗୁଟେ ତ ନେଇ ନା ହୁଏ, ପୁରା ପାଲ୍ ଟେକମୁ ଆର୍ ନେଇକିରି ଯିମୁ ସବୁ ଏଟା। ତ ଚାଲ, ସେନେ ଡେକୋରେସନ୍ କର୍ମା। ତ ଦେଖିପାରୁଥିବେ, ଇହାଦେ ପୃଥିବୀ ଉଠଉଛନ୍, ସାଡ଼େ ଗୁଟେ ଯାଉଛନ୍ ସେମାନେ। ଚାଲ, ଚାଲ। ଏଟା ଉଠଉଛନ୍ ସମସ୍ତେ, ଯିମୁ ଆମେ ଧରିକିରି ସବୁ। ଏନ୍ତି ନା ହେଲେ ଗୁଟେ ଗୁଟେ ତ ନେଇ ନା ହୁଏ, ସବୁ ଫାଟିଯିବା, ବରବାଦ ହେଇଯିବା। ବହୁତ କଷ୍ଟେ ମଷ୍ଟେ ଫାଟୁଛେ ଗୁଟେ ଗୁଟେ, ଫିର୍ ବି କଷ୍ଟେ ମଷ୍ଟେ ଫୁକିଛୁଁ। ତ ଚାଲ। ମାଛ ଧରା ଧରି ହଉଛି ପୁରା। ପୁରା ସେ ମାଛ ଧରଲା ବାଗି ମାନେ ଧରୁଛନ୍ ଏଟା। ତ ଦେଖିପାରୁଥିବ, ଷ୍ଟେଜ୍ରେ ଲଗା ହଉଛେ ବେଲୁନ୍ ଏଟା, ନିମେ ନିଜେ ଲଗାଉଛନ୍। ଏଟା ଷ୍ଟେଜ୍ଟା, ଷ୍ଟେଜ୍ ହଉଛେ, ଷ୍ଟେଜ୍ ରେଡ଼ି କରୁଛୁଁ। ଏଟା ବେଲୁନ୍ ପୁରା ଆମେ ପୁରା ସବୁ ଏଟା ଫିଟିଂ କରୁଛୁଁ। ମୁଁ ସେପଟେ ବି ଦେଖାମି, ସେପଟେ ବି ଯାହା ବେଲୁନ୍ ଲାଗିଛେ ସବୁ ଆମେ ଏକା ଲଗେଇଛୁଁ। ଦେଖାମି ହାଡ଼େ ଗଲେ। ଏଟା ଷ୍ଟେଜ୍ଟା ବର୍ତ୍ତମାନ ଆମେ ସଜଉଛୁଁ। ଏଟା କମ୍ପ୍ଲିଟ୍ ହେଇସାରିଲା ପରେ ମୁଁ ତମକୁ ଦେଖାମି, କାମ ଚାଲିଛେ। ତ ଫାଇନାଲି ଫ୍ରେଣ୍ଡସ୍, ଦେଖିପାରୁଥିବ, ଏଟା ଆମର ଷ୍ଟେଜ୍ କମ୍ପ୍ଲିଟ୍ ହେଇଯାଇଛେ ବର୍ତ୍ତମାନ। ବେଲୁନ୍ ଫେଲୁନ୍ ଲାଗିଯାଇଛେ, ଏଟା ଆମର ନିମେ ଲଗେଇଛନ୍ ଏକା। ଆଉ ବର୍ତ୍ତମାନ ଷ୍ଟେଜ୍ ତ ରେଡ଼ି ହେଇଯାଇଛେ, ଦେଖିପାରୁଥିବ। ତ ଫାଇନାଲି ଆମର ସବୁ କମ୍ପ୍ଲିଟ୍ ହେଇଗଲା, ବେଲୁନ୍ ଫେଲୁନ୍ ଲଗା ଲୁଗି। ସାଡ଼େ ଷ୍ଟେଜ୍ ଦେଖିପାରୁଥିବ, ସାଡ଼େ ଷ୍ଟେଜ୍ ବି କମ୍ପ୍ଲିଟ୍ ହେଇଯାଇଛେ। ଆଉ ଇଆଡ଼େ ଆମର ଇନେ ବି ସବୁ ବେଲୁନ୍ ଫେଲୁନ୍ ଲାଗିଯାଇଛେ, ଦେଖିପାରୁଥିବ। ଇଆଡ଼େ ସବୁଆଡ଼େ ଲାଗିଯାଇଛେ। ଯାହା ଜାନଲୁ କଲୁ ଆମେ ଆଉ। ଯାହା ଜାନୁ ଟିକେ ଟିକେ କରାହେଇଛେ, ସବୁ ଏଟା କମ୍ପ୍ଲିଟ୍। ତ ଫାଇନାଲି ଆମର କାମ କମ୍ପ୍ଲିଟ୍ ହେଇଯାଇଛେ। ଇହାଦେ ବର୍ତ୍ତମାନ ଯିମୁ ଟିକେ ଫ୍ରେଶ୍ ହେବାର୍ ଲାଗି, ପୁରା ଝାଲ ଝୁଲା ଦେଇକିରି ପୁରା ନିହାଲ ହେଇଯାଇଛେ, ନାଇଁ ନିମି? ଅବସ୍ଥା ନାଇଁ କହନ। ଅବସ୍ଥା ନାଇଁ କହନ, ପୁରା ଖରାପ ହେଇଯାଇଛେ। ସେଥିର୍ଲାଗି ଆମେ ବର୍ତ୍ତମାନ ଯିମୁ ଇହାଦେ ନଦୀକେ, ଟିକେ ଫ୍ରେଶ୍ ଫ୍ରାଶ୍ ହେଇକିରି ଆସ୍ମୁ, ଆସ୍ଲେ କିରି କଥାବାର୍ତ୍ତା। ତ ଚାଲ ଯିମା। ଯେନ୍ତା ଇନେ ସଜେଇଛ, ହେନ୍ତା ମୋର୍ ବିହାକେ ପୁରା ସଜାବ। ହେଟା ଗୁଟେ କଥା, ଇତାନୁ ବେଟର୍ ସଜା। ବାସ୍, ଇଟା ପୁରା ଖୁସ୍ ଲାଗଲା ଆଉ, ବହୁତ ଖୁସ୍ ଲାଗଲା ପୁରା। ଏମାନେ ଦେଖିପାରୁଥିବେ ନାଇଟ୍ର ଖାନା ପିନା, ନିମେ ଏଇଟା ଖାଉଛନ୍। ଏଇଟା ଭାତ ତୁନ୍ ଦେଇଛନ୍, ଏଇଟା ଆମେ ସବୁ ଖାଉଛନ୍। ଯୋଗେଶ ଆଜ୍ଞା, ସଞ୍ଜୟ। ଯାହା କହ। ନାଇଟ୍ର ଭ୍ୟୁ ଦେଖିପାରୁଥିବେ, ଏଇଟା ଆମର ସବୁ ନିମେ ଏଇଟା ସବୁ ଡେକୋରେଟ୍ କରିଛନ୍। କେନ୍ତା କାଣା ଅଛି ଦେଖିପାରୁଥିବେ ନାଇଟ୍ର ଭ୍ୟୁ। ନାଇଟ୍ର ଭ୍ୟୁ ପୁରା ମସ୍ତ ଅଛି ଏଇଟା। ନିମେ କେତେ ଖାଲି ନ। ଦିଅ, ପାଣି ପକେଇ ଦଉଛନ୍, ଦିଅ। ତ ଚାଲ। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଉ ଜାନିଥିବ, କାଲି ଯେନ୍ ବିହା ଥିଲା, ଆଜି ମର୍ଣ୍ଣିଂ ଆଏ। ବର୍ତ୍ତମାନ ଆମେ ନଦୀ ଆଡ଼ୁ ପଲେଇ ଆଇଲୁନ ଫ୍ରେଶ୍ ଫ୍ରାଶ୍ ହେଇକିରି। ଆଉ ସଞ୍ଜୟ ଆମର ଲାଗି ବହୁତ ଖାଇବାର୍ ଲାଗି ଆନିଛନ୍। ମୁଁ ତମକୁ, ଏ ଦେଖ, କେତେ ମୁଢ଼ି ଆନିଛନ୍, ଦେଖ କେତେ ମିଞ୍ଚି ସେ ଭୁଗା ରଙ୍ଗେ, ଦେଖ, ଦେଖିପାରୁଥିବ। ହଁ, ହେ ଦେ, ମସରୁମ୍। ଖାଲି ତ ଗୁଟେ ଜିନିଷ ନା ଆନି, କାଣା କହତ? କେଲା। ବାସ୍, ଦେଖିପାରୁଥିବ କେତେ ସାମାନ ଏଇଟା ଖାଇମୁ ଆମେ ଏଇଟା, ଏତ୍କି ମୁଢ଼ି, ଏତ୍କି ମିଞ୍ଚି, ମିଠା, ହାଁ? ଏଇଟା ଆମର ସବୁ ପିଲାମାନେ ଅଛନ୍ ଏଇଟା। ଖାଇଦିଅ, ଖାଇଦିଅ ତ ପଛେ ଇଏ କରବ। ଧର। ତ ଫାଇନାଲି ଫ୍ରେଣ୍ଡ, ସବୁ ଆମର ବିହାଘର ଘରେ ସବୁ ସରଲା। ବର୍ତ୍ତମାନ ଇହାଦେ ଆମେ ଆସ୍ଲୁନ, ଅଧା ରାସ୍ତାରେ ଅଛୁ, ଏଇଟା ନିମେକେ ଛାଡ଼ଲୁ, ବର୍ତ୍ତମାନ ଅଧା ରାସ୍ତା ଆମେ ଅଟକିଛୁ ଟିକେ ଏଇଟା। ଆଉ ଆଜ୍ଞା ମାନେ ବାହାରିଲେନ ତାଙ୍କର ଗାଁକେ ଯିବାର ଲାଗି ସେମାନେ ବି। ଆଉ ବିହାଘରଟା ଭଲସେ ପଡଲା, କାଲି ବହୁତ ଜୋରରେ ବର୍ଷା ବି ହେଲା, କେନ୍ତା କିରି ସମସ୍ତେ ଭୋଜି ଭାତ ଖାଇସାରିଲେ, ତାପରେ ଏଇରେ ବର୍ଷାଟା ହେଲା। ବାକି ସବୁ କିଛି ଭଲସେ କଟଲା, ଆମେ ବର୍ତ୍ତମାନ ଛାଡ଼ିକି ସେନୁ ଆସ୍ଲୁନ। ଆଉ ଆଜି ଭିଡ଼ିଓକେ ଏଣ୍ଡ କର୍ମା। ଭିଡ଼ିଓ ଯଦି ଭଲ ଲାଗଲା ତ ଗୋଟେ ଲାଇକ୍ କରବ, ଚ୍ୟାନେଲ୍ରେ ଯଦି ଭିଡ଼ିଓ ନୂଆ ଦେଖୁଛ, ଚ୍ୟାନେଲ୍କେ ଆମର ସବସ୍କ୍ରାଇବ୍ କରିଦେବ। ତ ଚାଲ, ମିଲମା ଫେର୍ ଗୋଟେ ନୂଆ ବ୍ଲଗ୍ରେ। Thank you.